ନମସ୍କାର, ମୁଇଁ ସୋନାଲି ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ସ୍ୱାମୀ ଏବେ ମଟନ୍ ତିଆରି କରବେ। ମୁଇଁ ତାଙ୍କୁ କିଛି ହେଲ୍ପ କରି ଲାଗବାର୍ ଲାଗି କାଟିଦେଲି, ପିଆଜକେ କାଟି ଦେଇଛେଁ, ଆଉ ମସଲା ବାଟି ଦେଇଛେଁ, ତେଜ୍ ପତର୍ ଦୁଇଟା ନେଇଛେଁ, ଆଉ ଦାଲଚିନି ସବୁ କାଢ଼ିକିନା ମୁଇଁ ରେଡ଼ି କରିଦେଇଛେଁ। ତ ଏବେ ସ୍ୱାମୀ ଆସିଗଲେ ରୋଷେଇ ଘରକେ। ପହେଲା ସୋରଷୋ ତେଲ୍ ଦେଲେ। ତେଲ୍ ଗରମ ହେଇଗଲା, ଏବେ ତେଜ୍ ପତର୍ ପକାଲେ, ଦାଲଚିନି ପକେଇଦେଲେ। ଇଟା ମୋର୍ ପହେଲା ବ୍ଲଗ୍। ଆପଣମାନେ ପ୍ଲିଜ୍ ମତେ ସପୋର୍ଟ କରବେ ଆଉ ବହୁତ ସାରା ଭଲ ପାଇବା ଦେବେ। ତେଲ୍ ଟିକେ ଗରମ ହେଇଗଲା, ଏବେ ପିଆଜ କାଟିକିନା ପକେଇଦେଲେ, କାଟଲା ପିଆଜ ଯେନ୍ଟା ଥିଲା। ପିଆଜ ଟିକେ ଘାଣ୍ଟି ଦେଲେ। ପିଆଜ ରେଡ୍ କଲର୍ ହେଇଗଲା, ଏବେ ମସଲା ପକେଇଦେଲେ। ଏବେ ଘଣ୍ଟାସନା ଟିକେ କରିଦଉଛନ୍। ମସଲା ଭାଜି ହେଇଗଲା। ଏବେ ମରିଚ ପାଉଡର ପକେଇଦେଲେ, ହଳଦୀ ଗୁଣ୍ଡ ପକେଇଦେଲେ, ଧନିଆ ପାଉଡର ପକେଇଦେଲେ। ଆଉ ଭଲ୍ ଭାବରେ ମିକ୍ସ କରି ନଉଛନ୍। ଏଇଟା ଟିକେ ମିଶେଇ ଦେଲେ ମିଟ୍ ମସଲା। ଇଆଡ଼େ ମୁଇଁ ଭାତ ଟିକେ ବସେଇ ଦେସି ବେଲି, ଆଉ ଭାତ ବସେଇଦେଲି ଇଣ୍ଡକ୍ସନ୍ରେ। ଟିକେ ଘାଣ୍ଟି ଦେମା ଟିକେ, କେତେ ଦୂର୍ ଗଲା କାଣା ଟିକେ ଦେଖିଲେ ତ ହେବା। ପ୍ରାୟ ନନଭେଜଟା ହଜବେଣ୍ଡ ତିଆରି କରସନ୍, ମୁଇଁ ଟିକେ ବହୁତ କମ୍ ତିଆରି କରସି। ତ ଦେଖନ୍, ଇନ ହେଇଗଲା ମଟନ୍ର ମାନେ ମସଲାଟା ପୁରା ଭାଜି ହେଇଗଲା ନା, ରେଡ୍ କଲର୍ ଆସିଗଲା, ପୁରା ଭାଜି ହେଇଗଲା। ଏବେ ହଉଛେ ମଟନ୍କେ ଧୁଇକିନା ମୁଇଁ ରଖିଦେଇଥିଲି, ତ ଛାଣିକିନା ପକେଇ ଦଉଛନ୍ ଏବେ। ମଟନ୍କେ ଟିକେ ଭଲ୍ ଭାବରେ ଘାଣ୍ଟି ଘୁଣ୍ଟା ଦଉଛନ୍। ଫିର୍ ଲୁଣ ସ୍ୱାଦ ହିସାବରେ ପକେଇନେଲେ। ଚାଲୁନ୍ ଦେଖମା କେତେ ଦୂର୍ ଗଲା। କାଣା, କେତେ ଦୂର୍ ଗଲା? ଚାଲିଛେ। ମଟନ୍ କଷା ଦେଖୁନ୍। ଟିକେ ଦେଖ। ବାପରେ, ବହୁତ ପୁରା ମସ୍ତ ଖୁସବୁ ଆସୁଛେ। ଆଉ ଏଇଟା ଦେଖୁନ୍, ଭାତ ବସେଇଛେଁ। ତ ମଟନ୍ର ମାନେ ପାଣି ଟିକେ ଟିକେ ଶୁଖି ଆସୁଛେ, ଗରମ ପାଣି ଟିକେ ବସେଇଦେମା। ମଟନ୍ ଭଲସେ ପୁରା ଭାଜି ହେଇଗଲା ନା, ପାଣି ଶୁଖିଗଲା। ଏବେ ଗରମ ପାଣି ଟିକେ ପକେଇଦେମା। ଗରମ ପାଣିଟା ଦେଲେ ଭଲ୍ ହେସି। ଇଆଡ଼େ ଭାତ ବି ହେଇଯିବା ନା ଟିକେ ଗଲେ। ତ ଛତୁ ଟିକେ ଛାଣମି ମୁଇଁ, ପକୋଡ଼ା କରବି। ଆଉ ସକାଲେ ବନେଇଥିଲି ମୁଇଁ ପୁରୀ ତରକାରୀ, ତରକାରୀ ଟିକେ ବଲି ଯାଇଛେ, ଖାଇଦେବି। ଆଉ ଡାଲି ଖାଇଦେବି। ଆସି ସାରିଲା ସ୍କୁଲରୁ। କାଣା ବନିଛେ? ମଟନ୍। କେନ୍ତା ଜାନଲ? ଜାନନି। ସେ ପୁରା ବାସ୍ନାରୁ ହିଁ ପୁରା ଜାନଲାନ ମଟନ୍ ବୋଲିକିନା। ତ ଏବେ ଆମର ଆଜ୍ଞା ଦେଖୁଛନ୍ ମଟନ୍ଟା ଆଉ ହେଲା କି ନି ବୋଲି ଦେଖୁଛନ୍, ଦେଖମା। ତ ମଟନ୍ ବି ପୁରା ସିଝିଗଲାନ। ଫାଇନାଲି ରେଡ଼ି ହେଇଗଲା ସ୍ୱାମୀଙ୍କ ହାତ ତିଆରି ମଟନ୍ ଝୋଳ। ମୁଇଁ ଧନିଆ ପତ୍ର ଟିକେ ଦେଇଦେଲି ଆଉ ବହୁତ ସୁନ୍ଦର ଦେଖାଯାଉଛେ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗଲା, ହଜବେଣ୍ଡ ୱାଇଫଙ୍କ ଭିଡ଼ିଓ ଭଲ୍ ଲାଗଲା କୁକିଂର, ତ ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଆପଣମାନଙ୍କୁ ବହୁତ ଭଲ୍ ଭଲ୍ ଭିଡ଼ିଓ ମାନେ, ନ୍ୟୁ ନ୍ୟୁ ବ୍ଲଗିଂ ଆପଣମାନଙ୍କୁ ସେୟାର କର୍ମା। ରହୁଛେ, ନମସ୍କାର।